ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଏଇଟା ମୁଇଁ ସକାଲୁ ଭଏସ୍ ଓଭର୍ ଦଉଛେଁ, ସେଥିର୍ଲାଗି ଗୁଡ୍ ମର୍ଣ୍ଣିଂ କହିଲି। ବାକି ଏଇଟା ନିକେ ସେକେଣ୍ଡ ପାର୍ଟ, ଆମେ ଯେନ୍ ହେଦିନେ ଫ୍ରେଣ୍ଡସିପ୍ ଡେ ଯେନ୍ ସେଲିବ୍ରେଟ୍ କରିଥିଲୁ, ଆଉ ସେଦିନର ଭିଡ଼ିଓ ଏକା। ଆଉ ସେ ମୋବାଇଲରେ ଅଧା ରହିଗଲା, ଇ ମୋବାଇଲରେ ଅଧା ରହିଗଲା ବେଲେ ନିକେ ମୁଇଁ କେତେ ଆଉ ଡେଗାମି, ତାର ସେ ଭିଡ଼ିଓ କ୍ୱାଲିଟି ଟିକେ କମି ଯାଏସି, ସେଥିର୍ଲାଗି ଇଥିରେ ଏକା ଛାଡ଼ିଦେସି ବଏଲି। ଆଉ ଇଟା ନିକେ ଆମର୍ ଡ୍ୟାନ୍ସ ନି ସରବାର୍ ତାଲି, ଆଉ ଚାଲିଛେ ସବଙ୍କର। ଆଉ ଇଟା କେଁ ଗୀତ ଯେ ନିକେ ଦେଖିକି ଜାନି ପାରୁଥିବେ, ଗୀତ ତ ମୁଇଁ କିଛି ବି କିଛି ଦେଇ ନି ହୁଏ ଇଥିରେ। ଆଉ ବାକି ନିକେ ଇଟା ସେ ବାଲାମି ଚାଉଳ ଯେନ୍ ସଙ୍ଗ୍ ଅଛେ ସବୁ, ଆଉ ଲିପି ପୁରାପୁରି ବେଷ୍ଟ ଡ୍ୟାନ୍ସର। ତାପରେ ଇଟା ପାନ୍ ଆନଲେ, ପାନ୍ ଭାତ୍ ଭୁତି ତ ନି ଖାଇବାର୍ ତାଲି, ତ ଇଟା ସମସ୍ତଙ୍କୁ ଗୁଟେ ଗୁଟେ ଆଗରୁ ଏକା ଦିଆ ଚାଲିଛେ ଇଟା, ବୋଇଲେ ପରସ୍ତି ଭର୍ ଦେଇଥ, ପଛେ ଖାଇସାରିଲା ପରେ ଖାଇବ ବୋଇଲେ। ଆଉ ସୁଚି ନିକେ ସେ ଖାଇସାରିଲେନ, ସେଥିର୍ଲାଗି ଇଟା ପାନ୍ ଖାଉଛନ୍। ଆଉ ସେ ଇହାଦେ ପଲାବେନ, ଯେହେତୁ ସେ ଛୋଟ ଛୁଆକେ ଛାଡ଼ିକରି ଆସିଛନ୍, ଆଉ ସେ ତାଙ୍କର୍ ଝିଅକେ ନିକେ 3 ମାସ୍ ହଉଛେ, ବେଲେ ଆସ୍ବାରଟା ବଡ଼୍ କଥା। ବେଲେ ହେଥିର୍ଲାଗି ସେ ଆଗରୁ ଏକା ଖାଇକରି ଏଟା ପଲଉଛନ୍। ଖାଇବାର୍ ଟାଇମ୍ ବି ହେଇଗଲାନ, ଇହାଦେ ନିକେ ପାଖାପାଖି 3 ହେଇଗଲାନ। 3 ହେଲାନ ବେଲେ ନିକେ ପହଲା ଖାନା ପିନା ଷ୍ଟାର୍ଟ କରିଦେମା ବୋଲୁଥିଲେ, ବେଲେ ବାକି ନିକେ ଆଉ ରିଲ୍ସ ଭିଡ଼ିଓ ମାନେ ବି ବନାବାର୍ ଥିଲା ଗୁଟେ ଦୁଇଟା, ବେଲେ ନିକେ ଖାଇଦେଲେ ଆଉ ଭଲ୍ ନି ଲାଗେ ବନାବାର୍ ଲାଗି ବୋଲିକିରି ନିକେ ହେଟା ଅଟକିଥିଲୁ। ତାପରେ ସିଆଡ଼େ ଛୁଆମାନକୁ ଫାଷ୍ଟ ଦେଇ ଦେଇକରି ତାପରେ ପଛେ ଆମେ ହେଟା ଖାଇମୁ ବୋଲିକିରି ହେଟା କଥା ହେଲୁ। ତାପରେ ଏଇଟା ସୁଚି ଯାଉଥିଲେ ଯେ, ତାପରେ ଏଇଟା ମାନେ ଫଟୋ ମାନେ ଗୁଟେ ଗୁଟେ ସମସ୍ତେ ଉଠାଲେ। ଆଉ ମୁଇଁ ଏଇଟା କ୍ୟାମେରାମ୍ୟାନ୍ ହେଇଛେଁ, ଗୁଟେ ପରେ ଗୁଟେ ସମସ୍ତେ ପଲେଇ ଆସ୍ଲେ। ତାପରେ ଖାନା ପିନା କର୍ମୁ। ତାପରେ ଏଇଟା ଦେଖୁନ୍, ଡ୍ୟାନ୍ସ ନି ସରବାର୍ ତାଲି, ଆର୍ ମାମୁନ୍ ନିକେ ଏକ୍ଲା ଏକ୍ଲା ସେ ତାର୍ ମଜା ସେ ଖେଲୁଥିଲା ପୁରା। ଆଉ ବର୍ଷା ପହଲା ବହୁତ ଜୋରେ ଖରା ହଉଥିଲା, ତାପରେ ଫେର୍ ବର୍ଷା ହେଲା, ବର୍ଷା ପରେ ଫେର୍ ଘାଏ ପ୍ରବଳ ଖରା ହେଇଗଲାନ। ବାକି ଟିକେ ବର୍ଷା ଟିକେ ହେଲା ଯେ ନିକେ ଟିକେ ରକ୍ଷା ମିଲଲା, ନି ହେଲେ ଏତେ ଗରମରେ ପୁରା ପାଗଲ ଲାଗି ଯାଉଥିଲାନ ଆମକୁ। ଆଉ ଆମେ ଏଇଟା ନିକେ ଛତା ଧରିକିରି ଗୁଟେ ଦୁଟା ରିଲ୍ସ ବନାଲୁ ହେଟା। ଆଉ ସେଥିର ଭିଡ଼ିଓ ଏ, ହେଟା ନିକେ ମୁଇଁ ଆଉ ମୋର୍ ହେଲେ ଇନଷ୍ଟାଗ୍ରାମରେ ଏକା ଛାଡ଼ିଛନ୍, ଆଉ ଜଣେ ସାଙ୍ଗ ଗୁଟେ ହେଟା। ବୋଇଲେ ଏଇଟା ଦେଖୁନ୍, ତାପରେ ଖାନା ପିନା ଷ୍ଟାର୍ଟ ହେଇଗଲାନ। ମାମୁନ୍ ବି ନିକେ ଦିଦି ମାନଙ୍କର ସାଙ୍ଗେ ଖାଇମି ବଏଲା, ଆଉ ନିକେ ସେ ବି ଇନକେ ମତେ ଆନି ଦିଅ ବଏଲା। ଆଉ ହେଟା ନିକେ ସେ ତ ଭାତ୍, ଦାଏଲ୍ ଆଉ ପାପଡ଼ ଖାଲି ଖାଏସି ଆଉ ଦହି ବୁନ୍ଦି। ବୋଇଲେ ଏଇଟା ସବୁ ଛୁଆମାନେ ସବୁ ଏଇଟା ଏଇ ଭିତରେ ବସିକିରି ଖାଉଥିଲେ। ଆକ୍ଚୁଆଲି ଆମେ ଏଇଟା ନିକେ ଲକି ମ୍ୟାରେଜ୍ ମଣ୍ଡପ, ଆଗରୁ ଫାର୍ମ ହାଉସ୍ ଥିଲା, ଏଇଟା ବାପି ତାଙ୍କରଟା ଏ। ବେଲେ ଇନକେ ଏଇଟା ଆସିଛୁ, ଆଉ ଭିତରେ ନିକେ ହେଟା ବସିକିରି ସବୁ ଛୁଆ ଛୁଇ ସବୁ ଖାଉଛନ୍ ଏଇଟା, ଆର୍ ବାହାରେ ହେଟା ସବୁ ଜେଣ୍ଟସ୍ ମାନେ ଖାଉଛନ୍। ସରି, ଜେଣ୍ଟସ୍ ମାନେ ନି ଖାଇବାର୍ ତାଲି, ଆଉ ଆମେ ମାନେ ଫାଷ୍ଟ ଖାଏମୁ, ତାପରେ ହେଇକିରି ସେମାନେ ଖାଏମୁ ବଏଲେ, ସେମାନେ ଦିଆ ଦୁଇ କରୁଥିଲେ। ଆଉ ଦେଖୁନ୍ ଖରା, ପ୍ରବଳ ଖରା ପୁରା। ବେଲେ ନିକେ ହେଟା ଖାଇ ଖୁଆ ଦେଇକରି ଘରକେ ବି ପଲାମୁନ, ଇହାଦେ 3 ଉପରେ ହେଇଗଲାନ। ବେଲେ ଭୋକ୍ ତ ହେନ୍ତେ ହି ନି କରୁଥାଇ, ସକାଲୁ ହେଟା ସେ ଭୁଜା ପକୁଡ଼ି ହେଟା ଖାଇ ଦେଇଥିଲୁ ଯେ ନିକେ ଭୋକ୍ ନି କରୁଥାଇ, ବାକି ନି ଖାଇଲେ ଚଲବା କେଁ? ଖାଇକରି ତ ହିଁ ଘରକେ ଯିବାକେ ପଡ଼ବା। ବେଲେ ସମସ୍ତେ ହେଟା ଆନଲେନ, ସ୍ମିତା, ମୁଇଁ ଆଉ ଲିପି କରୁଥିଲୁ, ତ ଆମେ ଟିକେ ଲାଷ୍ଟ ଟିକେ ଖାଏମା ବୋଲୁଥିଲୁ, ଭୋକ୍ ନି କରବାର୍ ବୋଲିକିରି। ଏମାନଙ୍କର ଗୋଟେ ଭୂତ ପରି ଅଛି, ଦେଖି ତୁକା ଯିବା। ଓଏ ହୋ, ରଶ୍ମି, ତମେ ଭୂତ ପାଳିଛ? ସେ ଦେଖିଲୁ କେନ୍ତା ଦିଶୁଥିଲା ରେ ମା? ନଖ ମାନେ ଥିଲା? ବଡ଼ ବଡ଼ ନଖ ଥିଲା। ଆଉ? ରାଗ ନାଇଁ କରେ, ଖାଇବୁ। ପାପ ଲାଗ୍ବା। ତ ଆଜି ଆମର୍ ଭୁଜିରେ କାଣା କାଣା ହେଇଥିଲା, ଚାଲୁନ୍ ଦେଖଉଛେଁ। ଆଉ ଏଇଟା ତ ହେଲା ଫାଷ୍ଟ ଭାତ୍, ଆଉ ଏଇଟା ହେଲା ଡାଲି, ଆଉ ଏଇଟା ଆଲୁ ଭର୍ତ୍ତା କରାହେଇଥିଲା। ଆଲୁ ଭର୍ତ୍ତା ସମସ୍ତେ ଦେଖୁନ୍ ଖାଇ ସାଇଲେନ, ଆମେ ଖାଲି ତିନ୍ ଚାର୍ ଲୋକ୍ ବାକି ଅଛୁଁ। ଆଉ ଏଇଟା ପୁଟଲ୍ ରସା କରାହେଇଛେ। ଆଉ ଏଇଟା ନିକେ ଦେଖୁନ୍ ସପୁରୀ ଖଟା, ଯେନ୍ଟାକି ସମସ୍ତଙ୍କର ଫେଭରାଇଟ୍। ଆଉ ପନିର୍, ମଟର ପନିର୍ ଯେନ୍ କରାହେଇଛେ ନିକେ, ପନିର୍ ରହିଯାଇଛେ ପୁରା, ପନିର୍ କିହେ ବି ନି ଖାଇଲେ। ଆଉ ଏଇଟା ହଉଛେ ଚନା ମସଲା, ଏଇଟା ଚିଲି, ବୋଇଲେ ଚନା ଚିଲି ଟାଇପ୍ର, ଏଇଟା ବଢ଼ିଆ ଟେଷ୍ଟି ଲାଗୁଥିଲା। ଆଉ ଏଇଟା ହେଲା ଦହି ବୁନ୍ଦି, ଆଉ ଏଇଟା ହେଲା ରସଗୁଲ୍ଲା, ଆଉ ଏଇଟା ହେଲା ଖିରି, ଆଉ ପାପଡ଼। ତ ଏତ୍କି ସାରା ଆଇଟମ୍ ଥିଲା। ଆଉ ସକାଲର୍ ପକଡ଼ି ବି କେତେଟା ଓଗଲିଛେ ତାଲି ଦେଖୁନ୍। ସକାଲର୍ ପକଡ଼ି ବି ପୁରା ଗୁଟେ ଦୁଇଟା ହେଟା ଓଗଲି ଯାଇଛେ। ତ ଏଇଟା ଥିଲା ଆଜି ଆମର୍ ଖାନା ପିନା, ସବୁ ବହୁତ ଟେଷ୍ଟି ଲାଗୁଥିଲା। ତ ଲାଷ୍ଟ ଏଇଟା ଲିପି, ମୁଇଁ ଆଉ ସ୍ମିତା କରି ଆନଲୁ, ଆଉ ଏଇଟା ଖାଉଛୁ। ଚଲ୍। ପଲେଇ ଗଲେ ନ ଅଧା। ଆମକୁ ବାଏ। ପୁରା ଝାଲ ନାଲ ହେଇଗଲେନ ସେ। ବାଏ। ହେଟା ଘରକେ ଯାଉନ୍ ଯାଉନ୍ ସଫା। ଖାଇଲୁ, ପିଇଲୁ, ଫେର୍ ଧରଲୁ ବି ଆର୍ ଯାଉଛୁ। ଚାଲୁ। ଫଟୋ ମାନେ ପଠାବେ ହୋ, କାର କାର ପାଖେ ଅଛି ଯେ। ଚଲୋ, ବାଏ ବାଏ। ଉଠ, ଉଠ, ଉଠ। ତ ଇଟା ଦେଖୁନ୍, ଇଟା 4 ବାଜଲାନ, ଆଉ ଇହାଦେ ଦୁଇ ମା ଝି ଚାଲଲୁ, ସମସ୍ତେ ଖାଇ ପିଇକେ ସମସ୍ତେ ଯାର୍ ଯାର୍ ଘରକେ ସମସ୍ତେ ଯାଉଛନ୍। ଆଉ ବହୁତ ଭଲ୍ ଲାଗଲା ଆଜିର ପିକନିକ୍ ସତେ। ଆଉ ପୁରାପୁରି ଏତେ ଖୁସ୍ ଲାଗଲା ସମସ୍ତଙ୍କୁ ବହୁତ ଦିନ ପରେ ଭେଟି କରି, ଆଉ ବହୁତ ମଜା ମସ୍ତି କଲୁ। ମଝିରେ ମଝିରେ ନିକେ ଏନ୍ତା ଗେଟ୍ ଟୁଗେଦର ଗୁଟେ କଲେ ନିକେ ଭଲ୍ ଲାଗ୍ସି। ଆଉ ସମକର ଫ୍ୟାମିଲି ଆସନ୍, ଆର୍ ଇଏ ଆଗରୁ ବି ଯେନ୍ ପିକନିକ୍ ଭୁଜି ମାନେ ଯେନ୍ କରସୁଁ କିନି, ଇଏ କେବେ ବି ଆସନ୍ ନି। ଆମେ ଇସା ମୁଇଁ ଆସୁଥିଲୁ, ଏବେ ମାମୁନ୍ ମୁଇଁ ଆସୁଛୁଁ। ଇସା ଏବେ ତାକେ ଲାଜ ଲାଗୁଛେ, ସେ ଘରେ ରହବାକେ ପସନ୍ଦ କରସି ବେଶୀ। ବେଲେ ଏଇଟା ଘରକେ ଯାଉଛୁନ, ଆର୍ ଏତେ ଗରମ ଲାଗୁଥିଲା ଆଜି ପୁରା, କେନ୍ତା କରି ଯାଇକରି ସେ ଏସିରେ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଏଇଟା ମୋର୍ ନୂଆ ଫୋନ୍, ନୂଆ ଫୋନ୍ ଯେନ୍ତା ମୋର୍ ଅରିଜିନାଲ୍ ଚେହେରା, ବିନା ମେକଅପ୍ରେ ପୁରାପୁରି ସବୁ ଦାଗ ଧବ୍ବା ସବୁ ଯେନ୍ତା ଜଣା ପଡ଼ିଯାଏସି। ତ ଏଇଟା, ଆଉ ଇହାଦେ ଦେଖୁନ୍, ଆଜି ହେଇଗଲାନ ସୋମବାର, ଆଉ ଏଇଟା ମୁଇଁ 2 ଦିନର ଭିଡ଼ିଓ ଦେଇ ଦଉଛେଁ। ବେଲେ ସୋମବାର ଇହାଦେ ଏଇଟା ମନ୍ଦିର ଯିବାର୍ ଲାଗି ବାହାରିଲୁନ ସକାଲୁ ସକାଲୁ। ନାନୀ ଆଉ ଦାଦା କରି ସେମାନେ ଆସଲେନ, ତାପରେ ଏଇଟା ମୁଇଁ ଯିମି। ଆଉ ଆଜି ଇମାନେ ବି ନିକେ ଆଜି ବାବା ଦର୍ଶନ କଲେ, ଆଜି ସୋମବାର ପାଏନ୍ ରୁକଲେ, ପଶୁପତିନାଥ ବାବା। କେଭେ ତାଙ୍କର ଦୟା ହେବା ଯେ ମୁଇଁ ଯିମି। ମତେ ଆଜି ପୁରା ବହୁତ ସକାଲୁ ଏକା ଭଲ୍ ନାଇଁ ଲାଗବାର୍। ଭଲ୍ ବେଲେ ନିକେ ଇମୋସନାଲ୍ ଲାଗୁଛି, ଭଲ୍ ବେଲେ ଏନ୍ତା। ଚାଲୁନ୍ ଯିମା, ମୁଇଁ ଟିକେ ମନ୍ଦିରକୁ ପଲେଇ ଆଏସି। ଆଜି ଫେର୍ ଲାଷ୍ଟ ସୋମବାର, ଆଜି ସରିଗଲା। ଦେଖୁନ୍ ଦେଖୁନ୍, ଶ୍ରାବଣ ମାସ ସରିଗଲା ପୁରା। ଛାଡ଼, ମତେ ଆଜି ଭଲ୍ ନାଇଁ ଲାଗବା, ଟିକେ ମନ୍ ଦୁଃଖ ଅଛେ ମୋର୍ କିନି, ବେଲେ ମୁଇଁ ଭିଡ଼ିଓରେ ବି ହିଁ କାନ୍ଦି ପକାମି। ମତେ ଯେତେବେଲେ ମୁଇଁ ପୂଜା ପାଠ ଟିକେ ଇମୋସନାଲ୍ ହେଇଯାଏସି ନିକେ, ଭଗବାନକେ ମନେ କରସି, ବେଲେ ମୋର୍ ଆଖିରୁ ଲୁହ ହିଁ ବାହାରି ଯାଏସି, କାଁ କରମି କୁହ। ସବୁ ମନ୍ଦିର ଯିମା। ଗୋଡ଼ୁ ଆନିଛ ନାନୀ? ଗୋଡ଼ୁ ପାସରି ଆଇଲି ମୁଇଁ। ସେ ଆଡ଼େ ପଛଆଡ଼େ ବସ୍ମା, ବସ୍ମା ଟିକେ 10-15 ମିନିଟ୍ ଯିମା। ଦେଖ, ଭିଡ଼ ହେଇଛନ୍। ଲାଇନ୍। ହଁ, ଏ ମତେ କେନ୍ ସେ ଜାଗା କେନ୍ଟା? ଇଟା ଅଛି। ଏ ଗୋଟେ ଜରିଟେ ହେନ। ଦେଖବା ନାଇଁ ମତେ। ଯେନ୍ତା ଲାଗୁଛେ କାଁ ଖାଲି ପଥର ଲଦିକିରି। କାର୍ ଲାଗି ଭଲସେ? ଆସ, ଆଉ କିଏ? ଚେଞ୍ଜ କର। ପଛରେ ହେଇଗଲେ କେ ମା ପୁଅ ଇଟା? ସେ ଭିତର ପୂଜା ନି କରେ। ବାବୁ କର, ହିଆଡ଼େ, ହିଆଡ଼େ। ହିଆଡ଼େ ଭଲ। ଲୁଲୁ କର। ମାପୁରୁକେ, ମାପୁରୁକେ। କେନ ଧୁଇଲ? ନାଇଁ, ଆସିଲା ପରେ, ଦର୍ଶନ କରିକି ଆସିଲା ପରେ ନାଇଁ ଧୋଇବ। ଦର୍ଶନ ଯିବାର ଆଗରୁ ଧୋଇକି ଯିବ। ହଁ, ହେନା ସେ ପୁରୀରେ ଯେନ୍ ଅଛି ନି? ହଁ, ହଁ। ହେ ପଛଆଡ଼େ ବଢ଼ିଆ ହେଇଛେ କେନି? କର, କର, ମାପୁରୁକେ, ମାପୁରୁକେ, ମାପୁରୁକେ। ସେ ଦୁଇ ଗେଟ୍ ବନ୍ଦ ହେଇଛି। ସେ ଦୁଇ ଗେଟ୍, ସେ ଗୋଶାଲାର ଗେଟ୍ ଆର୍ ଏଇ ଗେଟ୍ ବନ୍ଦ ହେଇଛି। ଆଉ ଇଟା ଦେଖୁନ୍, ଇଟା ପୂଜା ପୂଜି କରି କରି ନିକେ ଆସ୍ଲୁ। ତାପରେ ଇଆଡ଼େ ବି ମନ୍ଦିର ମାନେ, ଇଆଡ଼େ ଯେନ୍ତା ଜଗନ୍ନାଥ, ଆପଣମାନେ ଦେଖିଥିବେ ମୋର୍ ଭିଡ଼ିଓ, ଆଘର୍ ଭିଡ଼ିଓ ମାନକୁ ରଥଯାତ୍ରା ଟାଇମ୍ରେ, ସେନ ଅଛନ୍। ତାପରେ ଏଟା ଆମର୍ ମହାରାଜ ମହାରାଣୀଙ୍କ ତାକର୍ ଯେନ୍ ଇଷ୍ଟ ଦେବୀ ଯେନ୍ ନିକେ ପାଟଖଣ୍ଡା, ଦଶମତୀ ସବୁ ଇନ ଅଛନ୍। ବେଲେ ନିକେ ଇଟା ଆମେ ଇଆଡ଼େ ବି ଦର୍ଶନ କରିଦେମୁ ଟିକେ ବୋଲୁଥିଲୁ। ଆଉ ଆମର୍ ହେ ରାଜପୁରୋହିତ ଆଜ୍ଞା ହେଟା, ଆଉ ହେନର୍ ପୂଜା ସରିଲା ପରେ, ତାପରେ ଇଟା ଇଆଡ଼େ ପୂଜା କରି ଆସୁଥିଲେ ବେଲେ ଆମେ ବି ଇଟା ଛତି ଦେଖୁନ୍ ବାଟେ ଫୁଟିଛେ। ଛତି ଯେ ନାନୀ ଇଟା ନିକେ ଇଟା ବିହିଡ଼େନ୍ ଛତି ବୋଲୁଥିଲେ ଇଟା, ଆଉ ବଡ଼ଟା ଗୁଟେ ଫୁଟିଛେ ଯେ। ଆଉ ଏଟା ଦେଖି ଦେଖିକି ଯାଉଥିଲୁ, ଆଉ ଇନେ ନିକେ ସବୁ ଜିନିଷ୍ ପାଇଯିବେ ପୁରା। ଆଉ ଡର୍ ଲାଗ୍ସି ସାଁପ୍ ଲାଗି ଟିକେ, ଇନେ ଏକଲା ଆସ୍ବାର୍ ଲାଗି। ଏନ୍ତା ଗ୍ରୁପ୍ରେ ଥିଲେ କିଛି ନି ଲାଗେ, ଆଉ ଏକଲା ଆସ୍ବାର୍ ଲାଗି ବଡ଼ା ଡର୍ ଲାଗ୍ସି। କେନ୍ସି ମୋମେଣ୍ଟରେ ବି ସାଁପ୍ ବାହାରି ପାରେ, ହେନ୍ତା ପୁରା ଜଙ୍ଗଲ ଟାଇପ୍ର ହେଇଛେ କିନି। ବେଲେ ଏଇଟା ଆମେ ହେଆଡ଼େ ଯାଉଛୁ, ସେ ମନ୍ଦିର୍ ଦର୍ଶନ କରିକିରି ଫେର୍କେ ହେଟା ଘରକେ ପଲାମୁ। ଆଉ ମନ୍ଦିରରୁ ଇଟା ଆସ୍ଲା ପରେ ଦେଖୁନ୍, ରନ୍ଧା ବଢ଼ା ମୁଇଁ ଦାଏଲ୍ ତ ବସେଇ ଦେଇଥିଲି, ନାନୀ ତରକାରୀ ଆର୍ ଭଜା କରିଦେଇଛନ୍। ଆଉ ଆସ୍ଲି ଆଉ ଗୁଟେ ମସ୍ତ ଜିନିଷ୍ଟେ ବନେଇଛେଁ, ଚାଲୁନ୍ ଦେଖଉଛେଁ। ଆଉ ସେଟା କାଣା ଦେଖୁନ୍, ଏଇଟା ହଉଛେ ଆମ୍ବୁଲ୍ ଖଟା। ଆଉ ଏତେ ଟେଷ୍ଟି ଲାଗୁଥିଲା ନିକେ, ମୁଇଁ ବି ଭାବି ନି ଥାଇ ଏତେ ଟେଷ୍ଟି ଲାଗ୍ବା ବୋଲିକିରି। ବିଶ୍ୱାସ କରୁନ୍, ଆମ୍ବୁଲ୍କେ ସକାଲୁ ଆମେ ବୁତୁରେଇ ଦେଇଥିଲୁ, ଆଗରୁ କଥା ହେଇଥିଲୁ ଆମ୍ବୁଲ୍ ଖଟା ବନାମୁ ବୋଲିକିରି। ଆଉ ଏଇଟା ଘାଣ୍ଟ ତରକାରୀ, ଏଇଟା ଦେଖୁନ୍, ସବୁ ପନିପରିବା ଦେଇକରି ନାନୀ ଏଇଟା ବନେଇ ଦେଇଛନ୍। ଆଉ ମୁଇଁ ଆସ୍ଲା ବେଲକେ ଲେଟ୍ ହେଇଗଲା ମନ୍ଦିରରୁ, ସବୁ ନାନୀ ମାନେ ଆସିଥିଲେ ବୋଲିକିରି। ଆଉ ଏଇଟା ହେଲା ଆଲୁ, କଙ୍କଡ଼ୋ, ପୁଟଲର ଚିପ୍ସ ଏଇଟା। ଆଉ ଡାଏଲ୍ ରନ୍ଧା ହେଇଛେ, ବସ୍ ହେତେ। ଆଉ ସ୍ପେଶାଲ୍ ଜିନିଷ୍ ହେଲା ଏଇଟା ହଉଛେ ଆମ୍ବୁଲ୍ ଖଟା। ଆଉ ଏଇଟା ନିକେ ତାର୍ ରେସିପି ଯଦି ଆପଣମାନଙ୍କୁ ଦରକାର ବେଲେ ମତେ କମେଣ୍ଟ କରବେ, ଆଉ ଦେମି। ବହୁତ ଟେଷ୍ଟି ଲାଗ୍ସି, ଆଉ ଖାସ୍ କରି ଅରୁଆ ଭାତ ସାଙ୍ଗେ ତ ନିକେ ନି କହନ, ଏତେ ବେଷ୍ଟ ଲାଗଲା ଯେ ନିକେ ପୁରା ମସ୍ତ ଲାଗଲା। ଆଉ କେନ୍ତା ଲାଗଲା ଭିଡ଼ିଓ ଯେ କହେବେ। 2 ଦିନର ଭିଡ଼ିଓ ଏଇଟା ଦେଇଦେଲି, ଅଧା ଅଧା ଭିଡ଼ିଓ ଏଇ ମୋବାଇଲରେ ଥିଲା ବୋଲିକିରି। ତ ଚାଲୁନ୍, ଆଉ ମୁଇଁ ଟିକେ ଖାନା ପିନା କରିଦେସି। ଆଉ ଏଇଟା ଦେଖୁନ୍, ଖାନା ପିନା ଉପରକେ ଆନଲିନ, ଇଏ ତ ନାଇନ, ବେଲେ ଏଇଟା ଇସା ପଛେ ଏଇଟା ଖାଏବାନ ସ୍କୁଲରୁ ଆସ୍ଲେ। ଆଉ ଏଇଟା ଆମର୍ ଗଛର୍ ଦୁଇଟା ଯେନ୍ ଗୋଲ୍ ଗୋଲ୍ ମିର୍ଚା, ସେଟା ଆନି ପକେଇଛେଁ। ଆଉ ଚିଟକି କରି ଏତେ ଟେଷ୍ଟି ଲାଗଲା ଯେ ନି କହନ, ମସ୍ତ ଲାଗଲା ପୁରା ଶାନ୍ତି ଖାଇକରି ଆଜି। ତ ଭିଡ଼ିଓ ଇନେ ରଖୁଛେଁ, କେନ୍ତା ଲାଗଲା ଯେ କହେବେ। ସମସ୍ତଙ୍କୁ ବାଏ ବାଏ, ଜୁହାର।